ହ୍ୟାଲୋ ଫ୍ରେଣ୍ଡସ୍, ଜୁହାର, ଜୟ ଶ୍ରୀ ଜଗନ୍ନାଥ। କେନ୍ତା ଅଛ ଆପଣମାନେ? ଆଶା ଯେ ଆପଣମାନେ ସମସ୍ତେ ଭଲରେ ଥିବେ। ଆର୍ ଇଟା ହେଇଯାଉଛେ ଟାଇମ୍ ବଲୁନ୍ ତ 10:30 ପାଖାପାଖି। ଆରୁ ଇଟା ମୁଇଁ କଡିକେ ଇଟା କରୁଛେଁ, ଇଟା କୁରି ଦଉଛେଁ ବଲୁନ୍ ତ। ଆର୍ ଇଟା ପନିକିନେ ଛୋଟ୍ ଛୋଟ୍ କିନା କାଟିବି ବୋଇଲେ ବି ହେସି କିନି, ବାକି ପନିକିନେ ନାଇଁ ଜାନା ହେତେ ବଲୁନ୍ ତ। ଆର୍ ଇଟା ଆନିଥିଲେ ବଲୁନ୍ ତ, କିଣି ନି ଆନିଥିଲେ, ଇଟା କେନ୍ ଯାଇଥିଲେ ଆରୁ ବାଉଁଶ୍, ଇଟା ତ ବାଉଁଶ୍ ଗଛ୍ ଠାନେ ଯେନ୍ ଗଜା ନି ଦେସି କେଁ, ସେଟାକେ କଡି ବନାସନ୍ କିନି। ତ ହେଥିର୍ ଲାଗି ମୁଇଁ ଇଟା ଥିଲା ଯେ, କଡି ଏନ୍ତା ସେ, କାଣା ବଲସନ୍, ଚକୁଥି କରିଦେସନ୍ କିନି, ବାକି ଇଟା ଅଛି ଯେ ମୁଇଁ ଇନେ କୁରି ଦେମି ନ ବଇନି। ଆର୍ ଇଟା ମୁଇଁ ଆନିକିନା ଆସ୍ନି। ଆର୍ ଦେଖୁନ୍, ଛୋଟ୍ ଛୋଟ୍ କରା ଇନେ ବାକି ସହଜିଆ ବି ଲାଗ୍ସି କିନି, ଇନେ ଆରାମସେ ନଡ଼ିଆ କୁରା ଠାନେ କୁରି ଦେବେ ବଇଲେ। ଆରୁ ଇଟାକେ କୁରି କୁରା ଦେଇକିନା ପାଣିନେ ରଖିଦେଇଥିମି ବଲୁନ୍ ତ। ଆରୁ ଯଦି ସେ ବାସି ତାର୍ ପେଜ ନି ବଲସନ୍ କା ପେଜ, ଆମେ ତ ବାସି ଭାତର ଥିର୍ ବଲସୁଁ। ତ ସେ ଥିର୍କେ ଯଦି ବି ଇନେ ଦେଇଦେବେ କିନି ବଇଲେ ଯେନ୍ଟା ଆମିଲ୍ ନି କରୁଥିସି କେଁ, ତ ଟିକେ ଟିକେ ଯଦି ଜଲ୍ଦି ଆପଣମାନକେ ଯଦି ଆମିଲ୍ ଦରକାର ବଇଲେ ସେଟା ଟିକେ ସେ ପାଣି ଦେଇଦେବେ, ସେ ବାସି ଭାତର ତାର ଥିର୍ ବଇଲେ ବି ହେସି। ବାକି ନାଇଁ ନେ, ହେଥିର୍ କାଜେ ମୁଇଁ ଇଟା ପାଣି ନାଇଁ ଖାନେ ଦେଇଥିମି ରଖି ବଲୁନ୍ ତ। ତ କୁକୁଡ଼ାମାନେ ବି ସବୁ ଛିଡ଼େଇକିନା ଆନିଥିଲେ କିନି, ଆମର ବାରିଆଡ଼େ ଜଗା ହେଇଛେ ଦେଶୀ କୁକୁଡ଼ା ବଲୁନ୍। ତ ସେଟାରେ ଇଟା କିନା ରଖିଦେଇଥିଲେ, ତ ଆନିକିନା ଆସ୍ନି। ଆର୍ ଇଟାକେ ମୁଇଁ ଇଟା ସବୁ କୁରି କୁରାକିନା ରଖି ରୁଖା ଦେମି। ଆର୍ ରାନ୍ଧି ବି ସାର୍ନି ନ ମୁଇଁ ବଲୁନ୍ ତ, ଭାତ୍ ଆରୁ ତରକାରୀ ଆରୁ, କାଣା ବଲସନ୍, ମାଖନ୍ ଫୁଲ୍ର ଭଜା। ଏଥର ଜଲ୍ଦି ଜଲ୍ଦି ପୁରା ରାନ୍ଧି ଦଉଛେଁ ବଲୁନ୍ ତ ସକାଲୁ। ଆରୁ ଗରମ୍ ଏନ୍ତା ଲାଗୁଛେ ଯେ ତ ନି କହନ ପୁରା। ବେଶୀ କିନା ରନ୍ଧା ଘରେ ପୁରା କେନ୍ତା ଲାଗି ଯାଏସି। ରନ୍ଧା ଘର ଇଆଡ଼େ ଫେର୍ ଛୋଟ୍ ଅଛେ କିନି ଆମଟା ଟିକେ, ତ ହେନେ ଫ୍ୟାନ୍ ଗୁଟେ ଲଗେଇ ଦିଅ ବଲସିଁ ଯେ, ନାଇଁ, ଇନେ ତ ଲିଭି ଯିବା ଫ୍ୟାନ୍ ଚଲାଲେ ବଲସନ୍ ଯେ, ହେଥିର୍ କାଜେ ହଁ ବଲସିଁ, ଚୁପ୍ ପଡ଼୍ସି। ଆର୍ ଇଟା ଦେଖୁନ୍, ଯେନ୍ଟା ବୁଢ଼ା ବେଲେଟା ଟିକେ କିନି, ସେଟାକେ କୁରି ଦେଲେ ହେଇଯିବା, ବାକି କୁରି ଦେଲେ ନି ଆର୍ ହେବା କେନୁ ହେବା, ବାକି ଖାଇଲା ବେଲେ ଟିକେ ନେଇ ସିଝେ, ସିଝାଲା ବେଲେ ନେଇ ସିଝେ ବଲୁନ୍, ଆର୍ ଖାଇଲା ବେଲେ ପୁରା ସେ କେନ୍ତା ଗୋଟେ ଅଜବ୍ ଲାଗ୍ସି, କେଚ୍ କେଚ୍ କେନ୍ତା କରସି। ତ ହେଥିର୍ କାଜେ ଯେନ୍ ଯେନ୍ଟା ପୁରା କଇଁଲି କଇଁଲିଟା ସେଟା ମାନକେ ପୁରା ଭଲସେ କୁରି ଦେଇକିନା ଦେଖୁନ୍, ଇଟା ପାଣି ଦେଇଦେମି। ଆରୁ ଏତେ ହେଲା, ଇଟା ହେଇଯିବା 60-70 ଟଙ୍କାର ବଲୁନ୍, ତିନ୍ ଚାର୍ଟା ବାଉଁଶର ଗଜା କିନି, ତ ସେଥିର୍ ଲାଗି ଇଟା ଏତେ ହେଇଛେ। ହ୍ୟାଲୋ ଫ୍ରେଣ୍ଡସ୍, ଏବେ ବାଜୁଛେ ଇଭିନିଂ ବଲୁନ୍ ତ, ଇଭିନିଂ ବସି 5 ବାଜିଗଲାନେ, ତ ହବି ଆସ୍ବା ଟାଇମ୍ ହେଇଗଲାନେ। ତ କାଣା ଯେ ଇଟା କାଣା ବସନ୍, କପଡ଼ା ମାନେ ସବୁ ଘିଚି ଆନଲାନେ, ଆମେ ସବୁ ଗଦେଇ ଦେସନ୍ ବଲୁନ୍ ତ, ସଫା କଲାଟା ଆଇରନ୍ ମାନେ ବି କିଛି ନି ଦେବା, ଆଇରନ୍ ବି ଟିକେ ଦେଇଦେମି। ଆରୁ ଏନ୍ତା ରୁଦ୍ର ଦେଇ ଦଉଛେ, ତ ନି କହନ୍, ପୁରା ରୁଦ୍ର ଦେଇ ଦଉଛେ ବେଲେ ସେ ବର୍ଷା ବି କରେନି କି ବେଶୀ ଖରା ବି କରେନି, ତ ହେନ୍ତା ପୁରା ରୁଦ୍ର ଦେଇ ଦଉଛେ ଏବେ। ବର୍ଷା ଟିକେ ଟିକେ କଲା ପର୍ଯ୍ୟନ୍ତ, ବର୍ଷା ଟିକେ କଲା ଛାଡ଼ଲା ଫିର୍ ସେ ପୁରା ଖଟି ରୁଦ୍ର ଦଉଛେ। ଆରୁ ଆଇରନ୍ ମାନେ ଟିକେ ଦେଇଦେମି, ରନ୍ଧା ବଟା କରସି, ଯେନ୍ ଯେନ୍ଟା ସବୁ କପଡ଼ା ଲତା ମାନେ ଗଦେଇଛେ ସେଟା ମୁଇଁ ଟିକେ ସବୁ ରଖା ରଖି କରିଦେସି। ତାପରେ ରନ୍ଧା ବଟା କରମି ବୋଲେ ଚାଉଲ୍ ଟିକେ ଲଗେଇଦେମି, ତାପରେ ଆଇରନ୍ ମାନେ ଦେଇଦେମି, ହବି ଆସିଲେ ଫେର୍ ଆଇରନ୍ ନି ଦେବା ବୋଲବେ। ଆରୁ ଇଟା ମୁଡ୍ ସଫା କରିଥିଲି ନି ଆଜି, ତ ହେଥିର୍ ଲାଗି ଫ୍ୟାନ୍ ତଲେ ବସିଛେଁ, ଫ୍ୟାନ୍ ତଲେ ଟିକେ ଖସି ତ ଫେର୍ ନା ଯେନ୍ ଗରମ ଯେ ନି କହନି, ତ ହେଥିର୍ ଲାଗି ବସିଛେଁ। ଆରୁ ବନେଇକିନା ହେଲେ ପାନି ଟିକେ ବେଶୀ ଆନ୍ତା ବୋଇଲେ ଟିକେ ଭଲ୍ ଲାଗତା, ଟିକେ ଥଣ୍ଡା ଥଣ୍ଡା ଲାଗତା ନି ନା। ସେଟା ବି ନାଇଁ, ଖାଲି ରୁଦ୍ ରୁଦ୍ ଦଉଛି। କାଲି ତ ସହି ନି ପାରୁନି, ଛାତ ଉପରେ ଶୋଇଗନୁ ପୁରା, ଏତେ ଗରମ, ଏତେ ଗରମ, ଏତେ ଗରମ ଯେ ନି କହନି। ତ ସେଟା, ଆରୁ ଆପଣମାନେ ଯଦି ମୋର୍ ଚ୍ୟାନେଲ୍ରେ କେହି ନୂଆ ଅଛନ୍ ବୋଇଲେ ଚ୍ୟାନେଲ୍ ଟିକେ ସବସ୍କ୍ରାଇବ୍ କରିଦେବେ, ଆରୁ ଭଲ୍ ଲାଗଲା ବୋଇଲେ ଟିକେ ସେୟାର କରିଦେବେ, ଆଉ ବେଶୀ ଭଲ୍ ଲାଗଲା ବୋଇଲେ ଲାଇକ୍ ମାନେ ବି ଟିକେ ଟିକେ କରିଦେବେ। ଆରୁ ତ ସେଟା, ଆରୁ ସକାଲେ କୁଟି ଯେନ୍ଟା ନି ଆପଣମାନଙ୍କୁ ଦେଖାନି କେଁ, ସେଟା ରାନ୍ଧମି। ଆରୁ ହେଟାକେ ସିଝେଇ ଦେମି ଟିକେ ଛୋଟ୍ ଛୋଟ୍ କିନା, ସକାଲେ ଏଟା କରିଦେଇଛେଁ। ହେଟାକେ ସେ କାଣା ବୋଲସନ୍, କାଣା ଗୋଟେ ବୋଲସନ୍, ଏବେ ୟାଦ୍ ନି ଆସୁଛେ, ଅନଗା କି କାଣା ବୋଲସନ୍, ହେନ୍ତାଟା ବନାଲେ ବି ହେସି କିନି, ହେନ୍ତା ଛୋଟ୍ ଛୋଟ୍ କରବାକେ ନି ପଡ଼େ। ସେଟାକେ ଏନ୍ତା ବଡ଼ ବଡ଼ ପିସ୍ କରିକିନା ଖାଲି ଚକୁନେ ବଡ଼ ବଡ଼ ପିସ୍ କରିକିନା ରଖିଦେସ, ସେଟା ପୁରା ଲାଲ୍ ଲାଲ୍ ହେଇଯାଏସି ପୁରା। ତ ହେଟା ଭଲ୍ ଲାଗ୍ସି ଏନ୍ତା କଲେ ବି। ତ ହବି ହେନ୍ତା ନି ଫୋନ୍ କଲି ବନାଲେ ଖାଇସନ୍ କିନି, ହେଟା କାଜେ ହେଟାକେ ମୁଇଁ କଲି ବନେଇକିନା ଛୋଟ୍ ଛୋଟ୍ କରିଦେନି ବଲୁନ୍ ତ। ତ ହେଟା ଆର୍ ମୋର୍ ମୁହଁ କେନ୍ତା ଜାନି ପୁରା ଅଏଲି, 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 ଅଏଲି ଲାଗିଯାଉଛେ ପୁରା କେନ୍ତା ଯେ କେତେ ଦିନ ହେଲାନେ। ଆରୁ ଯେନ୍ଟା ସକାଲୁ ଉଠିକିନା ସେ କାଣା ବଲସନ୍, ଆଇସ୍ କନେ ଆରୁ କାଣା ଆଇସ୍ ଫେସିଆଲ୍ କି କାଣା ନି ବଲସନ୍ ନା। ତ ହେଟା କନେ କିନି ଯେ ଟିକେ ବି ମୋର୍ ମୁହଁ ପୁରା ଏନ୍ତା ଗ୍ଲୋ ଦିଶେ ଆରୁ ଏନ୍ତା ଅଏଲି ଅଏଲି ନାଇଁ ଲାଗବାର୍। ଆଡ଼େ କେତେ ଦିନ ହେଲାନେ ପୁରା ଅଏଲି ଅଏଲି ସବୁ ଲାଗୁଛେ। ତ ଭାବୁଛେଁ ଫିର୍ ପାରି ହେନ୍ତା ରୁଟିନ୍ କଣ୍ଟିନ୍ୟୁ କରମି, ଏଟା କେତେ ଦିନ ହେଲା କରବାନି, ଛାଡ଼ି ଛୁଡ଼ା ଦେଇଛେଁ, କେନେ କରି ହଉଛି। ତ ସେଟା ହେନ୍ତା କରୁଥିବେ କଣ୍ଟିନ୍ୟୁ ବୋଇଲେ ହେଇଯାଉଛେ। ଆର୍ ଦିନେ ହେତି ଝର୍ ମାରି ଦେବି ସେନ ଟିକେ ନେଇ, ଆଜି ଟିକେ ଏନ୍ତା ହେଇଗଲା, କାଲି କେନ୍ କରମି ବୋଇଲେ ସେଟା ଗଲା ନାଇଁ ହଉଛେ ନି ନା ପୁରା, ସେଟା ନାଇଁ କାଁ ହେଲେ କରିହେବା କହୁନ୍। ତ ହେଥିର୍ ଲାଗି ପୁରା ଏନ୍ତା ଅଏଲି, ଅଏଲି, ଅଏଲି ଯେନି କହୁନ୍, ଏନ୍ତା ଲାଗିଯାଉଛେ ପୁରା। ଆର୍ ଗୁଟେ କଥା ଆପଣଙ୍କର ସାଙ୍ଗେ କହେମି, ଦୁଃଖ କଷ୍ଟର କିଛି ଉଷୋ ବି ନାଇଁ ଥାଏ ନି। କିଛି ଦୁଃଖ ପୁରା ସହବାକେ ପଡ଼୍ସି ଆର୍ କିଛି ଦୁଃଖ ଇଟା କରବାକେ ପଡ଼୍ସି। ତ କାଲି ଯେନ୍ ଲୋକମାନେ ପୁରା ଛୋଟ୍ ଛୋଟ୍ ଥିଲେ, ନାକରି ନାକରି ଥିଲେ, ଇ ହାତେ ବଢ଼େଇଛେଁ, ଇ ହାତେ ତେଲ୍ ଫୁଲ୍ ଦିନେ ଅଧେ ମଖେଇଛେଁ, ସେ ଲୋକମାନେ ଆଜି କିଛି ବୋଲେ କଥା କହି ଜାନଲେ ଯେ କାଣା ଦେବେ, କଥା ମାନେ ଏନ୍ତା କହେବାର୍ ଶୁନବାର୍ ପଡୁଛେ। ସତେ ଆଡ଼େ କଲିଯୁଗ ଯେ କଲିଯୁଗ ନାଇଁ ଆଡ଼େ। ଏନେ କିଏ କାହାକେ ଆହା, ଦୟା, କ୍ଷମା ହେନ୍ତା ବଲବାର୍ ଜିନିଷ୍ ଏକା ନାଇଁ। ନିଜେ ବଚଲେ ନିଜେ, ଆପେ ବଚଲେ ବାପର୍ ନାଁ ନି କରସନ୍ ତ ହେନ୍ତା। ତ ମତେ ଏତେ ଖରାପ ଲାଗଲା, ଏତେ ଖରାପ ଲାଗଲା ଯେ ନି କହନି ପୁରା। ତ ଟିକେ ଖରାପ ନାଇଁ ଲାଗ୍ସି କହ? ନିଜେ ପୁରା ଯତ୍ନେଇଥିବେ, ନିଜେ ବଢ଼େଇଥିବେ, ନିଜେ ସବୁ କରିଥିବେ, ସେ ଲୋକମାନଙ୍କର ନିଜେ ଯଦି କଥା ଶୁନବ ବୋଲେ କେନ୍ତା ଲାଗ୍ବା? ଏତେ ଖରାପ ଲାଗଲା ଯେ ନି କହନ ପୁରା। ଛାଡ଼, କାଣା ଅଛେ ଭାଗ୍ୟନ କାଣା ହେବା, ଦେଖମା କାଣା ଅଛେ କାଣା ନାଇଁ ଯେ। ଏଥିରେ କେବେ ବି ମୁଇଁ ଅଧୈର୍ଯ୍ୟ ହରା ନି ହବ, ସବୁବେଳେ ଧୈର୍ଯ୍ୟ ଧରିକିନା ରହିଥିସି। କବି ବି ସବୁବେଳେ ଏନ୍ତା ଅଧୈର୍ଯ୍ୟ ନି ହବାସନ୍। ତ ଆମେ ହେନ୍ତି ଆଡ଼େ ଚଲୁଛୁଁ, ଆମେ ପୁରା, ଆମେ ହେଲେ କଷ୍ଟ ଦୁଃଖ ନି ଲାଗେ, ଲାଗଲେ ବି ତଥାପି ଆମେ ବି ଅଛୁଁ ଆର୍ ସବୁ କଥା ଶୁନି ଶୁନି ବଞ୍ଚୁଛୁ ସବୁ କଥା। ଲୋକେ ତ ଆଜିକାଲି ଖାଇକେ ରାନ୍ଧି କରିବି ହେଲେ ବି ତକଲିଫ ହଉଛି। କାଣା କରବେ କହୁନ୍? ଗୁଟେ ଲୋକ୍ ବିପଦ ନେ କେହି ଦୁଃଖ ନେ ଥିବା ବେଲେ କେନ୍ତି କିନା ତାକେ କଥା ପଦେ କହିଲେ ସେ ସୁଖୀ ହେଇପାରବା, ଖୁସି ହେଇପାରବା, ସେ ଜିନିଷଟା ନାଇଁ ଭାବ। ଉଲ୍ଟିଆ ଯେନ୍ ଦୁଃଖ ନେ ଥିବା ନିକେ ତାକେ ଆର୍ ଏନ୍ତା ଚାର୍ ପଦ କହୁଥିବେ, ସେ ଦୁଃଖଟା ଆର୍ ଦୁଃଖ ଭାଙ୍ଗି ପଡୁଥିବା। ତ ସବକର୍ନୁ ବେଷ୍ଟ ଜିନିଷ୍ ହେଲା, ଯେତେ ଲୋକନୁ ପାରୁଛ ଦୂରିଆ ରୁହ, ଯେତେ ଦରକାର ସେତେ ମିଶ, ହେ କି ନି? ତ ଅଯଥା କିଛି ହେନ୍ତା ମିଶିକିନା କାହିଁକିନା ନିଜକେ ଦୁଃଖ କଷ୍ଟ ଦେବାଟା, ଏକଲା ରହିବାଟା ସବକର୍ନୁ ଭଲ୍ ମୋର୍ ହିସାବେ। ଆର୍ ହେଥିର୍ କାଜେ ମତେ ବେଶୀ କାର୍ ନେ ମିଶବାକେ, କାର୍ ନେ ଇଟା ହେବାକେ ଭଲ୍ ବି ନାଇଁ ଲାଗେ ହେତେ ପର୍ଯ୍ୟନ୍ତ। କାଏଁ ଯେ ଗଲେ ମୁଇଁ ଯାର୍ ନେ ମିଶିମି ବୋଲେ ମିଶି ମିଶିନ ପୁରା ଜୀବନ ଜାନ୍ ଦେଇକିନା। ବାକି ସେ ଏନ୍ତା ଜିନିଷ୍ ଗୁଟେ କରବା, ପୁରା ସେ ଟାଇମ୍ ନେ ଏତେ ଦୁଃଖ ଲାଗ୍ସି ଯେ ନିକେ, ହେଥିର୍ କାଜେ ଏକଲା ହିଁ ରହେବ, ଏକଲା ପରେ ସେ ଦୁଃଖ ଜାଣା ଗୁଟେ ଆଏବା ବୋଲେ ନିଜେ ଫେସ୍ କରବ। ତ ହେନ୍ତା। ତ ଯାଇସି ମୁଇଁ ସବୁ ରଖା ରଖି କରିଦେସି, ତାପରେ ଆପଣମାନଙ୍କର ସାଙ୍ଗେ କଥା ହଉଛି। ଅଲଗା ଲୋକର୍ ଜୀବନ୍ ଥି ଆମେ ଯେତେ ଦିନ୍ ତକ୍ ଖୁସି ନି ରହୁଥିମା କିନି ବୋଲେ, ହେତେ ଦିନ୍ ତକ୍ ଆମେ ପୁରା ନିଜେ କେବେ ବି ଖୁସି ହେଇକିନା ରହି ନି ପାରା। କାଏଁଯେ ବୋଲେ ଅଲଗା ଲୋକର୍ ନେ ସବୁବେଲେ ଡିପେଣ୍ଡ କରବ ବୋଲେ ସବୁ କିଛି ଯଦି ତାର୍ ନେ ପୁରା ନି କେଁ, ସବୁ କିଛି ଯଦି ତାର୍ ନେ ଖୁଜବ କି ତାକେ ଆଶ୍ କରବ, ତାକେ ସବୁ କିଛି କରବ ବୋଲେ, ମାନେ ନି ନେ ସେ ସବୁବେଲେ ତମର୍ ସାଙ୍ଗେ ଥିବା, କି କେତେବେଲେ ଦୁଃଖ ନି ଦିଏ, କି କେତେବେଲେ କଷ୍ଟ ନି ଦିଏ ନି କେଁ। ଏନ୍ତା ଦିନ୍ ଗୁଟେ ଆସ୍ବା ଯେ ନି କେଁ, ତାପରେ ସବୁ କିଛି ମୁଇଁ ତାର୍ ଲାଗି ଏନ୍ତା କରୁଥିନି, ତାର୍ ଲାଗି ସେନ୍ତା କରୁଥିନି, ସେ ମତେ ବୁଝି ନି ପାରଲା। ତାପରେ ସେନୁ ସେ ସମ୍ପର୍କ ନେ ପୁରା ଫାଟ ସୃଷ୍ଟି ହେଇକିନା ନିଜର୍ ଦିଲ୍ ଭାଙ୍ଗବା ଆର୍ ନି କେଁ। ତ ହେଥିର୍ ଲାଗି ସବକନୁ ଭଲ୍ ଜିନିଷ୍ ହେଲା ହେ ଆଡ଼େ ଏକ୍ଲା ରହିବାଟା ଭଲୁନ୍। ଏକ୍ଲା ରୁହ, ଭଗବାନକେ ନାମ୍ ଜପ୍ କରୁଥ, କିଏ ସାଥ୍ ନି ଦେଲେ ବି ଭଗବାନ ଦେଖୁଛନ୍, ସାଥ୍ ଦଉଛନ୍। ଏତ୍କି ଯେ ଭଗବାନ ପରୀକ୍ଷା ବେଶୀ ନେସନ୍ ଆଡ଼େ, ମତେ ଯାହା ଲାଗ୍ସି ଯେ। କିଏ କେତେ ଧୈର୍ଯ୍ୟ ଧରି ପାରୁଛେ, କିଏ କେନ୍ତା କାଣା ବୋଲିକିନା ଭାବସନ୍ ଭଳିଆ ଲାଗ୍ସି ମତେ ଟିକେ। ତ ଚାଲୁନ୍, ସବକନୁ ଜନମ୍ ଦେଇଛ ତ ସେ ଏଖା ରକ୍ଷା କରବେ, ସବୁ କିଛି ବୁଝବେ ନି କେଁ। ଆମର୍ ଖାଲି କର୍ମ ହେଲା, କର୍ମ କରି ଚାଲୁଁ, ଫଲ୍ ଦେବାଟା ଭଗବାନର ହାତେ। ତ ଇଟା ମୁଇଁ କପଡ଼ା ଲତା ଦୁଟେ ଅଛେ ବଲୁନ୍ ତ, ଇନେ କେତେ ଗୁଡ଼େ, ସେନେ କେତେ ଗୁଡ଼େ, ତ ସେନଟା ରଖି ରୁଖା ଦେଇକିନା ଇନକେ ଇଟା ଏବେ ଆସ୍ନି, ଇନେ ବି କେତେ ଗୁଡ଼େ ରଖିଦେଇଛେଁ। ଆଇରନ୍ ଦେବାର୍ ନି ହବିଟା କିନି, ଅଧା ପ୍ୟାଣ୍ଟ ସାର୍ଟ ମାନେ ଆଇରନ୍ ଦେଲାଟା ଅଛେ, ସେଟା ଗୁଟେ ସପ୍ତାହ ହେଇଯିବା ବଲସି। ଆରୁ ଇଟା ଫେର୍ ନେଇ ଦେବାର୍ ଆଇରନ୍, ଇଟା ପକେଇ ଦେଇଛେଁ। ତ ଏବେ ଆସ୍ଲେ ଇଟା କେତେ ଦିନ ହେଲା ନା ପଡ଼ିଛେ ବଲସନ୍ ଯେ, ଅଛି ହୋ ପିନ୍ଧି ଦିଅ ବଲସି। ମତେ ଆକ୍ଚୁଆଲି ସବକନୁ ନି କେଁ ମତେ ଆଇରନ୍ ଦେବାରଟା ଗୁଟେ ବହୁତ କଧରା ଲାଗ୍ସି, ଆଡ଼େ କେନ୍ତା ଯାର୍ କଡ଼ା କାମ୍ କରି ଏନ୍ତା ଲାଗ୍ସି। ହେଲେ କାଁ କରବି, ମଜବୁରି, ନେଇ ଦେଲେ ନି ହୁଏ, ନେଇ କଲେ ନି ଚଲେ ବୋଲି ସବୁ କିଛି କରବାକେ ପଡ଼୍ସି। ନି ହେଲେ ମତେ ପୁରା ମୁଇଁ ଏନ୍ତା ଧୈର୍ଯ୍ୟ ଧରି ଛନେ ବି ବସି ନି ପାରେ ଆଡ଼େ କେନ୍ତା ଯେ ହବି ହୁରସନ୍ କେତେବେଲେ ବି ବସବାର୍ ମୁଇଁ ନି ଦେବାର୍, ଖାଲି ଖଟେ ଉଣ୍ଡୁଥିସନ୍ କେନ୍ତା କେନା ବଲସନ୍ ଯେ ମତେ କେନ୍ତା ଲାଗ୍ସି କି ୱେଟ୍ ରଖା ଯେନ୍ତା ଲାଗ୍ସି ମୁଇଁ ବୁଝି ନି ପାରେ। ତ ହେଥିର୍ ଲାଗି ଇଟା ଆସ୍ବାର୍ ଟାଇମ୍ ହେଲାନେ କେନି, ତ ଇନେ ସେନେ ପଡ଼ିଥିଲେ ବି ଥିଲେ ହୁରିବେ ବୋଲିକିନା ନାଇଁ ତ ହୁରନ୍ ଯେ ଘରେ ଅଛ, ଇଟା ଯେନ୍ ଜିନିଷଟା ସେ ଜିନିଷ୍ ସେନେ ରଖ୍ଲେ କାଁ ହେସି ବଲସନ୍ କିନି। ତ ହେଥିର୍ ଲାଗି ଗୁଟେ ଲୋକ୍ କହେବାର୍ ଆଘରୁ କାଁ ଯେ ସେଟା ଯେନ୍ ଜିନିଷ୍ ସେ ଜିନିଷ୍ ନେ ରଖି ନି ଦେଇଥିବେ, ଯେନ୍ ଜିନିଷଟା କାଣା ବଲସନ୍, ଯେନ୍ ଜିନିଷ୍ ଯେନେ ରହେବାରଟା ସେଠାନେ କାଁ ରଖି ନି ଦେଇଥିବେ କହୁନ୍। ତ ହେଥିର୍ କାଜେ ମୁଇଁ 5 ବାଜି ଯିବା ବେଲେ ଜୀବନ୍ ଧକ୍ କରି ଯାଏସି, ଏବେ ଆସ୍ବି ବସି ଆର୍ ପୁରା ସବୁ ଜିନିଷ୍ ପୁରା ଯେନଟା ସେନେ ରଖିଦେସି। ତଥାପି ଏତେ ସବୁ କିଛି କରି କରି ବି ଇଟା ଏନେ ପଡ଼ିଛେ, ସେଟା ସେନେ ପଡ଼ିଛେ ବୋଲି କହେସନ୍ ଯେ ମତେ ନାଇଁ କୁହ ଆଡ଼େ, ମୁଇଁ ବୁଝି ପାରସି, ଜାନି ପାରସି, ମୁଇଁ କେନ୍ଟା କେନେ ରଖବାଟା ମୁଇଁ ରଖ୍ମି, ବାକି ମତେ ଟିକେ ଭଲ୍ ନାଇଁ ଲାଗୁଥିଲା, କେନ୍ତା ନାଇଁ ଲାଗୁଥିଲା ବୋଲି ନା କହେସି। ତ ହଁ, କରସନ୍ ହବି ବି। ତାପରେ ଏଇଟା ସେଦିନ ପିନ୍ଧିଥିନି ଶାଢ଼ୀ ବୋଲୁନ୍ ତ। ଘରେ ତ ଥିସି କିନି, ବାହାରକେ ନାଇଁ ଯାଏ ହେତି ବେଶୀ, ତ ହେଥିର୍ ଲାଗି ଘରେ ନାଇଟି ଡ୍ରେସ୍ ବି ଲଗେଇ ଦେଇକିନା ଘରେ ରହିଯାଏସି ଆରୁ। ତ ଦେଖୁନ୍, ଏଇଟା ହବି ଆସିଗଲେ ଏବେ। ମୋର୍ ଫୋନ୍‌ନେ ଚାର୍ଜ ପୁରା କମି ଯାଇଛେ କିନି, ହେଥିର୍ ଲାଗି ଚାର୍ଜ କର୍ଡ଼ କି ଏଇଟା ଲଗେଇକିନା କାଣା ଯେ, ହବି ଆସ୍ଲା ଭିଡ଼ିଓ ସୁଟିଂ କରି ଦଉଛେଁ ବୋଲୁନ୍ ତ। ଆର୍ କାଁଜେ କି ବୋଲେ ମୋର୍ ଚାର୍ଜ କର୍ଡ଼ ବି ପୁରା କେନ୍ତି ଯେ ସେ ଦେଖ୍ବେ ତ ପୁରା ପୁଡ଼ିଗଲା ଏନ୍ତା ହଉଛେ କିନି, ତ ସେଟାକେ ପ୍ଲାଷ୍ଟର୍ ନେ ଏଇଟା ଗୁଡ଼େଇ ଦେଇଥିଲି ବୋଲୁନ୍ ତ। ତ ଫିର୍ ସେ ସେଟା କାଣା ଯେ ତଲିକିନା ପୁରା ହେଟା ହି ଆସ୍ଲା ନାଇଁ କିନି। ତ ମୁଇଁ ଗୁଟେ ଭିଡ଼ିଓ ଦେଖିନି ଯେ ଚାର୍ଜ ଏନ୍ତା କରୁଥିଲା ଆର୍ ଏନ୍ତା ମୃତ୍ୟୁବରଣ ବଲା କି ବାବନିଆର, ମୁଇଁ ହେଟା ଡରୁଥିନି ବୋଲୁନ୍ ତ। ଆର୍ ଚାର୍ଜ କର୍ମି କିନି, କର୍ମି କିନି ବୋଲୁଥିନି, ଆର୍ ଚାଲ ହଉଛେ ତ କରିଦେଇଥିସି ବୋଲୁଥିନି। ଫୋନ୍ ଗୁଟେ କରସିଁ କି କାଏଁ କି କିଛି ନାଇଁ। କାଣା ଭୂତି ଯାଇଥିଲ? ହାୟ କର ତ ବସଲ ବସଲ ଆର୍ ଆଉଛ। ସକାଲର୍ 6 ବଜା ନୁ ଗଲ ଯେ ସନ୍ଧ୍ୟାର୍ 6 ବଜା ହେଲା କେ ଆଉଛ। ବା, କନିଆ ହାରି କିରି। ଗୋଡ଼ ହାତ ଧୋଇଲେ କି ନାଇଁ ଧୋଇଲେ ଆର୍ ଭିତରକେ ସମାଲେ ଯେ ଇଟା। କନିଆ ହାରି। ଚାହା ଚୁହା ମାନେ ତାପରେ ଦେଇକିନା ବୋଲୁନ୍ ତ ଏଇଟା ଆସ୍ନି ତୁନ୍ ରାନ୍ଧବାର୍ କାଜି। ଆରୁ ଭାତ୍ ଖାଲି ରାନ୍ଧି ଦେଇଥିନି କିନି, ତୁନ୍ ମାନେ କିଛି ନି ରାନ୍ଧିଥେ, ତ ହେଥିର୍ ଲାଗି ଏଇଟା 8:30 ହେଇଗଲାନ କିନି, ତ ହବିକେ ଔଷଧ ଖୁଆ, ମୁଇଁ ଯାଏସି ରାନ୍ଧି ରୁନ୍ଧା ଦେମି ଜଲ୍ଦି ଜଲ୍ଦି ବଇନି। ଆରୁ ଏଇଟା ମୁଇଁ ରାନ୍ଧି ଆସିଛେଁ ବୋଲୁନ୍ ତ, ଆରୁ ପରଟା ଖାଇବ କି ରୁଟି ଖାଇବ ବଇନି ଯେ, ଭାତ୍ ଅଛେ ବୋଲେ ଭାତ୍ ଖାଇଦେମି ନ ବଇଲେ କିନି, ହେଥିର୍ କାଜି ପରଟା କି ରୁଟି କିଛି ବି ନି କରିନ, ହଁ ବଇନି। ଆର୍ ଇଟା ଦେଖୁନ୍, ବେଲାକେ ଯେନ୍ଟା ରାନ୍ଧିଥିନି ମୁଗ୍ ଡାଲ୍ ଅଛେ କିନି, ବାକି ହବି ମୁଗ୍ ଡାଲ୍ ନି ଖାନ୍। ଭଲ୍ ଏଖା ନି ବୋଲନ୍, କେବେ ବି ନି ଖାନ୍ ମୁଗ୍ ଡାଲ୍, କେବେ ବି। ମୁଇଁ ତ କେବେ ବି ନି ସୋର୍ ନି ପାଏଁ କି ନେଇ ବି ଖାନ୍ ବୋଲନ୍ ତ, ହେଥିର୍ କାଜେ ବୁଆ ନାଇଁ ଖାନ୍ ମୁଗ୍ ଡାଲ୍ ବଇନି। ଆର୍ ଇଟା ଦେଖୁନ୍, କୁକୁଡ଼ୋ ଯେନ୍ଟା ଆନିଥିଲେ ସକାଲେ ବାରିଆଡ଼ୁ, ଆମର୍ ବାରିଆଡ଼ୁ, ସେଟାକେ କୁକୁଡ଼ୋ କି ଆର୍ ଇଟା ପୁଟଲ୍‌କେ ଦେଇକିନା ଏଟା ଚିପ୍ସ କରି ଦଉଛେଁ ବୋଲୁନ୍ ତ, ବେସନ୍ ଟିକେ ଦେଇକିନା ଆର୍ କର୍ନଫ୍ଲୋର୍ ପାଉଡର୍ ଦେଇକିନା କଲେ ବି ହେସି କିନି। ତ ବାକି ବେସନ୍ ଏକା ମତେ ଭଲ୍ ଲାଗ୍ସି, ହେଥିର୍ ବେସନ୍ ଏଟା ଘିକୁନା ପାରେକେ ଗୁଟେ ଘନା ଏଖା ଦେଇ ଦେଇଛେଁ, ବା 10 ଥର୍ ନି କରୁଥାଏଁ ବଇନି। ଆର୍ ଏଟା ହଉଥୁ ବଇନି, ଆରୁ ପାରେକେ ସବୁ ଦେଇ ଦେଇଛେଁ। ଆରୁ ଇଆଡ଼େ ଏଇଟା ମୁଇଁ ବସେଇ ଦେଇଛେଁ ଯେନ୍ଟା କଡି ବୋଲୁନ୍ ତ, କଡି ଭଜା। ଆରୁ ଇନେ ମସଲା ନାଇଁ ଦେବାର୍, ଖାଲି ହଲ୍ଦି ପାଉଡର୍ ଟିକେ ଦେଇକିନା ଏଇଟା କରିଦେମି, ଖାଲି ଭାଜି ଦେମି ବୋଲୁନ୍ ତ ସେଟାକେ। ଆର୍ ଟମାଟୋ ଦୁଇଟା ଦେଇଛେଁ ଛୋଟ୍ ଛୋଟ୍‌ଟା, କାଁଜେ କି ବୋଲେ ଘେକୁ ବନାଲାଟା ଆମିଲ୍ ନାଇଁ କରୁଥି କିନି, ତ ହେଥିର୍ କାଜେ ଦୁଇଟା ଟମାଟୋ ଦେଇ ଦେଇଛେଁ। ଆର୍ କଡିକେ ଦେଇ ଦେଇକିନା ଏଇଟା ମୁଇଁ ଏନ୍ତା ଭଲ୍‌ସେ ଭାଜି ଭୁଜା ଦଉଛେଁ। ଆର୍ ହଲ୍ଦି ପାଉଡର୍, ମିର୍ଚା ପାଉଡର୍ ଟିକେ ଲଗେଇ ଦେଇଛେଁ। ଆରୁ ଇଟାକେ ଭାଜି ଦେମି। ଆରୁ ଫିର୍ ମୁଗ୍ ଡାଲ୍ ନି ଖାଅତ୍, ହେଥିର୍ କାଜେ ଇଆଡ଼େ ଫିର୍ ହବିଙ୍କର୍ କାଜେ ଇଟା କାନ୍ଦୁଲ୍ ବୋଲସି ରେ ମା, ମୁସୁରୀ ଡାଲ୍ ଦୁଇଟା ପରା ଏଟା ଖୁରି ଗୁଟେ ନେଖା ଦେଇଛେଁ ନ ଲଗେଇ ବୋଲୁନ୍ ତ ଜଲ୍ଦି ହେଇଯାଏସି କିନି ମସୁରୀ ଡାଲ୍, ହେଥିର୍ କାଜେ ଖୁରି ନେଖା ଏଟା ବସେଇ ଦେଇଛେଁ। ଆର୍ ଇଆଡ଼େ ସବୁ ଛାନା ଫାନା କରୁଛେଁ। ଆରୁ ତ ଦେଖୁନ୍, ହେଇ ଆସ୍ଲାନେ, ତ ଆର୍ ଟିକେ ହଉ ବଇନି, କାଁଜେ କି ବୋଲେ ଟିକେ ହେଲେ ହେବା କିନି, ତ ହେଥିର୍ କାଜେ ଭାତ୍ ଇଆଡ଼େ ବି କାଢ଼ି କୁଢ଼ା ସାରିନିନେ। ତ ଇଟା ଏନ୍ତା। କେଁ ଗଲ ହୋ? ଛାତ ଉପରେ ଗଲେ କେଁ? ଘର୍ ଦୁଆର୍‌କେ ମେଲା କରିଦେଇ 9 ବାଜଲା ଦେଖୁନ୍। ଭାତ୍ ବି ଛାଡ଼ି ଦେଇଛ ଦେବେ। ଅଧା ଖାଇଲେ। ଆରୁ ମୁଇଁ ଯେ ସବୁ ବାସନ୍ ମାନେ ବହୁତ୍ ଥିଲା ବୋଲୁନ୍ ତ, ବାସନ୍ ମାନେ ତ ସବୁ ସଫା ସୁତରା କରିଦେନି। ଖାଲି ଗ୍ୟାସ୍ ଟିକେ ପୁଛବାର୍ ଅଛି। ବାସନ୍ ମାନେ ସବୁ ହେଇଗଲା ରେଡ଼ି, କମ୍ପ୍ଲିଟ୍। ସକାଲେ ଉଠ୍ସି ଆରାମସେ କିନି, ହେଥିର୍ କାଜେ ଏଟା ଏତେ ସକାଲେ ଟିକେ ମତେ ସହଜିଆ ହେଇଯାଏସି ବୋଲୁନ୍ ତ। ତ ଭାତ୍ ଅଛି, ଛାତ ଉପରକେ ଯାଇଥିବେ ଭଲିଆ ଲାଗୁଛେ, କାଁଜେ ବୋଲେ ଖୁବ୍ ଗରମ ଲାଗୁଛେ ଭିତରେ। ମୁଇଁ ଏବେ ଜଷ୍ଟ ଗାଧେଇକିନା ଆସ୍ନି। ଏଟା ଛାଡ଼ି ଦେଇଛନ୍, ଖାଇଦେସି ଏତେ, ଆର୍ କାଁ କରମି। ତ ଆପଣମାନେ ବି ଖାଇ ଖୁଆ ଯାଉନ୍। ତ ରଖୁଛେଁ, ଗୁଡ୍ ନାଇଟ୍, ଜୁହାର, ଜୟ ଶ୍ରୀ ଜଗନ୍ନାଥ।